ସେନୁ ଫାଲେ ହେଲ, ଆର୍ ଏନୁ ଫାଲେ ହେଲ। ହେନ୍ତା ନାଇଁ ସେ। ହଁ। ଇ ସମିଆ ଥି ନାରଦ ଆଇଲେ, ଇ ସମିଆ ଥି ନାରଦ ଆଇଲେ, ଇ ସମିଆ ଥି ନାରଦ ଆଇଲେ। ଏ ପିଲା, ସେ ତ ବନେ ଛଲିଆ, ସେ ତ ବନେ ଛଲିଆ ରେ ନବରଙ୍ଗିଆ ନଟବର। ମୁଇଁ ତ ଗୁଞ୍ଜାମାଲିଆ, ମୁଇଁ ତ ପାପି ରାଜିଆ, ମୁଇଁ ତ ମନ ବସିଆ ରେ ନବରଙ୍ଗିଆ ନଟବର। ସଖା, ହେଲେ ଦେବକୀ ବୋଲୁଛେ ବି ମୋର୍ ପିଲା। ଆଉ ଯଶୋଦା ବୋଲୁଛେ ବି ମୋର୍ ପିଲା। ହେଲେ ସେଇ ସମୟରେ ନାରଦ କାଁ ବୋଲୁଛନ୍? ଏ ବାବୁ, ତ କାଁ ବୋଲୁଛନ୍? ତମେ ମାଲ ନାଇଁ ଲାଗ ମା ବୋଲୁଛନ୍। ତମେ ମାଲ ନାଇଁ ଲାଗ। ଆରେ ନାରଦ ବୋଲୁଛେ ମା ମାନେ ତମେ ଦୁରିଆ ଦୁରିଆ ରୁହ। ଦୁରିଆରୁ ଯେ କ୍ଷୀର ଖୁଆବା ଗୋ ସେ ହେବା ତାର ପୁଅ। ଆଜି କୃଷ୍ଣ ଲାଗି ତମେ ମାର ଲାଗୁଛ, କୃଷ୍ଣ ଲାଗି ମାର ନାଇଁ ଲାଗ ମା। ତମେ ମା ମାନେ ଭାଗ ଭାଗ ହିଅ। ଯେ ଗୁଟେ ମା ଦୁରିଆ ରୁହ, ଆଉ ଗୁଟେ ମା ଦୁରିଆ ରୁହ। ଯେନ୍ ମା ଦୁରିଆରୁ ତମର ସ୍ତନକେ ଯଦି ଗୁରସ ଖୁଆବ ତମର ପୁଅକେ, ସେ ନ ତାର ପୁଅ ହେବା। ତ ବାବୁରେ, ଆରେ ନାରଦ ବଏଲା ମା ମାନେ ତୁମେ ଦୁରିଆ ଦୁରିଆ ରୁହ। ଦୁରିଆରୁ ଯେ କ୍ଷୀର ଖୁଆବା ଗୋ ସେ ହେବା ତାର ପୁଅ। ଶୁଣ ଶୁଣ କୃଷ୍ଣଚନ୍ଦ୍ର, ଶୁଣ ନନ୍ଦର ବଳା, ଭାଗବତ ଚାରି ଅକ୍ଷର କାହୁଁ ଠାରୁ ହେଲା, ଚାରି ଅକ୍ଷର ଦୁଇ ଦୁଇ ଚାରି, ଧରବ ଟିକେ ପରେ। ସଖା ହୋ, ତ ବାବୁରେ, କାଣା ହେଇଛେ ଶୁଣ, ମୋର ବହୁତ ମୋର ଭାଇମାନେ ମୋର କେନ୍ଦୁମୁଣ୍ଡିରୁ ଆଇସନ୍, ଆର୍ ମୋର ଅଡ୍ଡାରୁ ଆଇସନ୍, ଆର୍ ଗୁଟେ ଭାଇ ବି ଆସିକରି କିଛି ଭାରତୀୟ ମୁଦ୍ରା ଦେଇଛନ୍। ଆଜ୍ଞା ମାନଙ୍କର ମଙ୍ଗଳ କରୁ, ଆନନ୍ଦେ କୁମାର। ଏ ବାବୁ। ଦେବକୀ ଖୁଆଲା କ୍ଷୀର ନେଇ ଗଲା, ଦେବକୀ ଖୁଆଲା କ୍ଷୀର ନେଇ ଗଲା, ଦେବକୀ ଖୁଆଲା କ୍ଷୀର ନେଇ ଗଲା। ଯେନ୍ ମା ମତେ ଜନ୍ମ ଦେଇଛେ, ସେ ମା ମାନେ ଗୋ ମା, ମତେ କ୍ଷୀର ଖୁଆଲା ଯେ ମୋର ମାର କ୍ଷୀର ନେଇ ବାହାରିଲା। ଯେତେବେଳେ ଯଶୋଦା ମା ଦୁରିଆରୁ ତାଙ୍କ ସ୍ତନକୁ ଯେତେବେଳେ ଚିପି ଦେଲେ, କୃଷ୍ଣ କ୍ଷୀର ଖାଇଥିଲେ। ପଡ଼ିଥିଲା ରେ ବାବୁ। ସେଥିଲାଗି ମୁଇଁ ତ ଗୋପୀ ରସିଆ, ମୁଇଁ ତ ମନ ବସିଆ, ମୁଇଁ ତ ଗୁଞ୍ଜାମାଲିଆ ରେ ନବରଙ୍ଗିଆ ନଟବର। ମୁଇଁ ତ ମନ ବସିଆ, ମୁଇଁ ତ ବନମାଲିଆ ରେ ନବରଙ୍ଗିଆ ନଟବର। ସଖା, ଆଜି ଖାଲି ହେନ୍ତାରେ ଯିମା। ଏ ପିଲା, ଆମେ ତ ଆଜି କୃଷ୍ଣଙ୍କର ବିବରଣୀ ଟିକେ କହେଲା। ହଁ ବାବୁ। ଏଛେନ୍ କଲି ଯୁଗର ଗୀତଟେ ଗାଏମା। କଲି ଯୁଗର କେନ୍ତା? କେନ୍ତା ଗାଏମା? ଆରେ ସେ ଉପର ବାଲା କରେ ଲୀଲା ଖେଲା। ବାବୁରେ ଟୁନୁ, ସେ ଉପର ବାଲା କରେ ଲୀଲା ଖେଲା। ମଜା ଲଗାଇ ମଜା ଦେଖୁଛେ ରେ, ସେ ତ ସବୁ ଜାନୁଛେ। ଏ ଯାହା କରୁଛୁ ଲେଖା ହେଇଛେ। ଯାହା ବି ହଉ, ମୋର ୟୁଟ୍ୟୁବର ଭାଇମାନେ ଆଇଛନ୍, ଏ ଯାହା କରୁଛୁ ଲେଖା ହେଇଛେ। ତ ସବୁ ଦେଖୁଛେ। କେବେ ବି ଉରାଜ ନାଇଁ କରବ। ମୋର୍ ଗାଇସିଲେଟର ଭାଇମାନଙ୍କୁ କହୁଛେ, ଗୀତକେ ଟିକେ ବୁଝ। ସେ ପାଦ ପାଦ ପରେ ଲୀଳା ଖେଲା। ସେ ଉପର ବାଲା କରେ ଲୀଳା ଖେଲା। ଏ ଭାଇ, ଏ ମଜା ଲଗାଇ ମଜା ଦେଖୁଛେ। ଏ ମଜା ଲଗାଇ ମଜା ଦେଖୁଛେ ରେ, ସେ ତ ସବୁ ଜାନୁଛେ। ଏ ଯାହା କରୁଛେ ଲେଖା ହେଇଛେ। ଏ ଯାହା କରୁଛେ ଲେଖା ହେଇଛେ ରେ, ସେ ତ ସବୁ ଦେଖୁଛେ। ଯାହା କରୁଛୁ ପୁରା ଲେଖିଛେ। ଗୀତ ଗାଇଲା ବେଲକେ ଟିକେ ସ୍ଲୋ ବଜାବ, ଆର୍ ଗାଇ ସାରଲେ କୁଟବ। ହଁ ଆଜ୍ଞା। ଏ ପିଲା, କେତେ ଦିନରେ ଇ ଧନ ଯୌବନ, କେତେ ଦିନ ତୋରି ବଙ୍ଗଲା ବାଡ଼ି? ଗୀତକେ ଟିକେ ବୁଝ। ଏ ପିଲା, ଆରେ ଯୁବା ଯୌବନ ଅଢ଼େଇ ଦିନ ଗା, ଦୁଇ ଦିନ ଖେଲ ଘରରେ ମନ, ଦୁଇ ଦିନ ଖେଲ ଘର। ଇ ମୋର୍ ଯୁବା ଯୌବନ, ମାତ୍ର ଦୁଇ ଦିନ ନ ଖେଲ ଘର। ମାତ୍ର ଦୁଇ ଦିନ। ଏ ଭାଇ, ହେଲେ ଲୋକମାନେ ବୁଝି ନି ପାରବାର। ଆରେ ଯୁବା ଯୌବନ ଅଢ଼େଇ ଦିନ ଗା, ଦୁଇ ଦିନ ଖେଲ ଘର ରେ ଭାଇ, ଦୁଇ ଦିନ ଖେଲ ଘର। ହେଲେ ଯୁବା ଯୌବନ ତ ଦୁଇ ଦିନ ଖେଲ ଘର। ହେଲେ ଗୀତ ଫେର କାଁ ବୋଲୁଛେ? ଗୀତ ଫେର କାଁ ବୋଲୁଛେ? ତିରି ଛୁଆ ପିଲାକେ ନୁହେଁ କାହାର, ସବେ କରିଦେବେ ପର ରେ ଭାଇ, ସବେ କରିଦେବେ ପର। ମୋର୍ ତିରି ଛୁଆ ପିଲା ବି ମନ୍ ନାଇଁ ସେ। ଆରେ ଏନ୍ତା ଯେନ୍ତା ଜଗନ୍ନାଥ ମନ୍ଦିର ଯେନ୍ତା ବନେଇଛ, ମା ବୁଆକେ ଗୁଟେ ଗୁଟେ ମନ୍ଦିର କର ଆର୍ ପୂଜା କର ଯେ ବୈକୁଣ୍ଠ ଲାଭ ପାଏବ। ପାଏବ ବାବୁରେ। ମା ବୁଆକେ ଦିନେ ପୂଜା କରି କରି ଦେଖ। ଆକ୍ଚୁଆଲି ରିଅଲି ଭଗବାନ ହେଲା ମାତା ପିତା। ବେଶ, ବେଶ। ଭଗବାନ ନାହିଁ, କେବଳ ମୋର ମା ବୁଆ ଭଗବାନ। ହଁ, ହଁ। ଆଜ୍ଞାମାନେ ଟିକେ ବୁଝବାର୍ ଲାଗି ଚେଷ୍ଟା କରବେ। ଓଏ ହୋଏ। ଯଦି ଆଜ୍ଞା ମୁଇଁ ଯଦି ବଞ୍ଚିଥିମି, ମୋର୍ ମାକେ ଆର୍ ମୋର୍ ବୁଆକେ ମୂର୍ତ୍ତି ବନେଇକରି ବି ପୂଜା କରମି ଆଜ୍ଞା। क्या बात! ମୋର୍ ତ୍ରିବାର ସତ୍। ହେଲେ କାଣା ହେଇଛେ? ହଁ ବିଲା। ଆରେ ଯୁବା ଯୌବନ ଅଢ଼େଇ ଦିନ ଗା, ଦୁଇ ଦିନ ଖେଲ ଘର ରେ ଭାଇ, ଦୁଇ ଦିନ ଖେଲ ଘର। ତିରି ଛୁଆ ପିଲାକେ ନୁହେଁ କାହାର, ସବେ କରିଦେବେ ପର ରେ ଭାଇ, ସବେ କରିଦେବେ ପର। କେତେ ଦିନ ତୋ ନିମିତ୍ତେ କାନ୍ଦିମି? ହଁ ବିଲା। କେତେ ଦିନ ତତେ ମୁହଁ ବୁଲାମି? ମୁହଁ ବୁଲାବୁ। ମୋର୍ ଭାଇମାନେ, ଆସିଅଛୁ ଏକା, ଯିବୁ ହୋଇ ଏକା। ହେଲେ ମୋର୍ ମା ଆସି, ମୋର୍ ବୟସ୍କର ମା, ମୋର୍ ମା ଆସି ମତେ କିଛି ଭାରତୀୟ ମୁଦ୍ରା ଦେଇଛେ। ମୋର୍ ମାଙ୍କର ଦୁଃଖ ନିକେ ଜଗତର ଜନନୀ ସୁଖ ଦୋ ବୋଲା ଆନନ୍ଦେ କୁମାର। ହରି ବୋଲ। ଆହୁ ବାରେ। ହରି ବୋଲ। ସେଥିଲାଗି ମୋର୍ ମା ଲାଗି ଇଟା ପଦେ ଅଛେ। କାଣା ଅଛେ? ଆରେ ଯୁବା ଯୌବନ ଅଢ଼େଇ ଦିନ ଗା, ଦୁଇ ଦିନ ଖେଲ ଘର ରେ ମନ, ଦୁଇ ଦିନ ଖେଲ ଘର। ଏ ତିରି ଛୁଆ ପିଲାକେ ନୁହେଁ କାହାର, ସବେ କରିଦେବେ ପର ରେ ଭାଇ, ସବେ କରିଦେବେ ପର। ବିଧି କପାଲେ ଲେଖି ଦେଇଛେ। ଏ ବିଧି କପାଲେ ଲେଖି ଦେଇଛେ ରେ, ସେ ତ ସବୁ ଦେଖୁଛେ। ଏ ଯାହା କରୁଛୁ ଲେଖା ହେଇଛେ। ଏ ଯାହା କରୁଛୁ ଲେଖା ହେଇଛେ ରେ, ସେ ତ ସବୁ ଦେଖୁଛେ। ଏନ୍ତା ଗୀତ ଖାଲି। ହଁ ବିଲା। ଭାବର ମହତ୍ୱ ଥିବା। ରାଇଟ। ଆଜି ଗାଇସିଲେଟ ଗାଏନ ଜଗନ୍ନାଥ ପୁରାଣ ଗାଏନ। ବେଶ ବେ। ଉଠ ନ ଆସି ଚାପି ଚାପି। ଏ ପିଲା। ଓ ବା। ସେଥିଲାଗି କବି ପ୍ରମାଣ ଦେଲେ। ହଁ ବୋଲି। ଯେ ପାଞ୍ଚେ ପର ମନ୍ଦ। ହଁ, ହଁ, ବିଲା। ତା ମନ୍ଦ ପାଞ୍ଚିବେ ଗୋବିନ୍ଦ। ଗୋବିନ୍ଦ। ଭାବରେ ଆଜି ଭାବ ଭକ୍ତି ଅର୍ଥର ମହତ୍ୱ ଥିବା ଗୀତ। ଆଚ୍ଛା, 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 ଆଚ୍ଛା। ଏ ପିଲା, ମୋର ଗୁଟେ ଆଜ୍ଞା ଆସିକରି, ଆଜି ଯେନ୍ ଗୀତରେ ମତେ ଘରେ ଘରେ ପୁରେ ପୁରେ ପ୍ୟାର ଦେଇଛନ୍, ସେ ଗୀତ କାଏଁ ଯେ ଭୁଲୁଛ? ଓଏ ହୋଏ! ମୋର ମା ମାନେ, ମୋର ଗୁରୁଜନ ଆଜ୍ଞା ମାନେ, ଟିକେ ବୁଝ। ହେ ମାନାଟା ସଂସାର ମିଠା। ମିଠା, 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 ମିଠା। ଏ ମାନାଟା ସଂସାର ମିଠା ରେ ମୂଢ଼ ମୂଢ଼। क्या बात! ଗଲା କଥା ମନେ ପକା। ଓଏ! ଖାଲି ଗନେ ଗନେ। ହେ ବାକି ସବୁ ତ ବାରିକେ ପତା। ଦେ ଲେଛେ ଦେ ବୁନ୍ଦ ବୁଡ଼ି ଯାଉ। ଆରେ ମାନାଟା ସଂସାରେ ମିଠା ହୋ ଭାଇମାନେ, ଗଲା କଥା ମନେ ପକା। ଖାଲି ଡେକ୍ଚିରେ ସିଝେଇ ଦେମି ବୋଇଲେ ନି ହୋଏ। ଏ ପିଲା, ମା ବୁଆକେ ଯେ ଶୁନ। ଓଏ ହୋଏ। ଏ ମାନାଟା ସଂସାର ମିଠା। ହେ ବାକି ସବୁ ତ ବାରିକେ ପତା। ଏ ମାନାଟା ସଂସାର ମିଠା ରେ ଭୁଲା ମନ। ଗଲା କଥା ମନେ ପକା। କାଏଁ ଯେ ମା ବୁଆର କଥା ମନେ ପକା? ମୋର୍ ଭାଇ ମତେ ଗେମ୍ ସାଙ୍ଗେ ଭାରତୀୟ ମୁଦ୍ରା ଦେଇଛେ। ହେଲେ ମୋର୍ ଭାଇ କାଁ ବୋଲୁଛେ? ଆରେ କମାଲୁ କୁଟାଲୁ ଧନରେ ଜିନୁ ରେ, ଖାଉଛୁ ନା ଦର। ଆମେ ମନ ମନଛା ଖାନା ଖାଉଛୁ ବୋଲି ହୋ। ଏ ମନେ ଯେନ୍ ରଖିଛୁ ଗର। ଆମେ ନାନାଦି ଖାନା ଖାନା ବୋଲି ଇ ଦେହେ ଗୁଟେ ଗର୍ବ କରୁଛୁଁ। ଯେତେବେଲେ ଆମେ ଛୋଟ ଥିନା, ଆମର୍ ଘରର୍ ମା ବୁଆ ଆମକୁ କାଁ କରିଥିଲେ? କେନ୍ତା କରିଥିଲେ ରେ ବା? ଖାଲି ମୋର୍ ମା ବୁଆ ନାଇଁ ସେ ଆଜ୍ଞା, ଆମର୍ ସମସ୍ତଙ୍କର ମା ବୁଆ। ଆଚ୍ଛା, ଆଚ୍ଛା, ଆଚ୍ଛା। କାଁ କରିଥିଲେ? ଛୋଟ ପ୍ଲେଟ ଗୁଟେ ଥି। ଆଚ୍ଛା, ଆଚ୍ଛା। ଭାତ ଟିକେ, ହଁ। ଦାଲ ଟିକେ, ଚିଟକି କରି। ଚିଟକି କରି। ଆମର୍ ମା ପୁଅକେ ଖାକେ ଧରି କରି। ଧରି କରି। ହେ ଜନକେ ଦେଖେଇକରି କହୁଥିଲା। ବୁଲି ବୁଲି। ସେଇ ମା ବୁଆ କାଁ ବୋଲୁଥିଲେ? ବୋଲୁଥିଲେ। ମୋର୍ ପୁଅ ଡାଲି ଭାତ ମେରି ଜହ୍ନ ତୋର ଦୁଦୁ ହାତେ। ଡାଲି ଭାତେ, ଜହ୍ନ ତୋର ଦୁଧ ଭାତେ। ହେଲେ ଦୁନିଆନ ଯେତେ ଗୁରୁ କଲେ ବି ଆର୍ ଯେତେ ଭଗବାନକେ ମାନଲେ ବି, ମାତା ପୁତା ହଉଛନ୍ ରିଏଲି ଭଗବାନ। ଏ ଭାଇ, ଆଜି ସେ ମା ବୁଆକେ ଆମେ ଆଜି ଲାତ ମାରି ଦଉଛୁଁ। ଲାତ ମାରି ଦଉଛୁଁ। ହେଲେ ଆମର ମା କାଁ କରିଛେ? କାଁ କରିଛେ ରେ ବା? ଯେତେବେଲେ ଛୋଟ ଥିନା, ହଁ। ଛୋଟ ପିଲେଟି ଭାତ ଟିକେ ଚିଟକି କରି, ଚିଟକି କରି, ପୁଅକେ ଖାକେ ଧରିକିରି ଖୁଅଉଛି। ଜନକେ ଦେଖେ ଦେଖେ। ନେ ବୁଆ, ଭେରସିଂ ଦେ ନେ। ଏ ଭାଇ, ଦୁନିଆରେ ଆମେ ଯେତେ ଖାନା ଖାଇଲେ ବି, ଆଚ୍ଛା, ଆଚ୍ଛା। ଆମର ମାର ଚିଟକିଲା ଭାତ ଥାନେ, ଆରେ ସବୁ ପଡ଼ି ଯିବା ଫିକା ରେ ଭୁଲା ମନ। ଏ ସବୁ ପଡ଼ି ଯିବା ଫିକା ରେ ଭୁଲା ମନ। ଗଲା କଥା ମନେ ପକା। ଆର୍ କାଣା ହେଲା? ଏ ବାବୁ ଟୁନୁ, ମା ମିନକୁ ଟିକେ କର୍ଣ୍ଣ ପାରିକିରି ଶୁଣ। ଆର୍ କାଣା ହେଇଛେ? ଆରେ ଯେତେବେଲେ ପହେ ପହେ ପୋକ ଥିନା, ଆମର ମା ଠାରୁ ଥିଲେ ହାତ। ଯେତେବେଲେ ଆମେ ପହେ ପହେ ପୋକ ଥିନା, ଆମର ମା ବୁଆ ଠାରୁ ଥିଲେ ହାତ। ହେଲେ ଗୁଡ଼କେ ଲେବଡ଼େ ଲେବଡ଼େ କରି ମୁଲକି ହସି ଦେଇ ଦୌଡ଼ି ଆସୁଥିଲୁ ତ। ହେଲେ ମା ବୁଆ କାଁ ବୋଲୁଥିଲେ? ଦେଖ ଦେଖ ପଡ଼ିଯିବା ମୋର୍ ଦୁଃଖୀର ଧନ ବୋଲି ମା ବୁଆ ଧରି ପକଉଥିଲେ ହାତ। ଯେହେତୁ ଜନ୍ମ ଦେଇଛନ୍, ଆର୍ ସେଇ ମା ବୁଆ କାଁ ବୋଲୁଥିଲେ? ଭାଲ୍ ମୋର୍ ପୁଅ ପଡ଼ିଯିବା ବୋଲି ସେଇ ମା ବୁଆ କାଁ ବୋଲୁଥିଲେ? ଦୁହି ହାତକେ ଧରି କରି ଚାଚୋ ବୁଢ଼ୀ ଚାଚୋ, ଚାଚୋ। ଧାନ କେଡ଼େ କେଡ଼େ ପାଚୋ, ପାଚୋ। ଆଜି ସେ ମା ବୁଆକେ ଭୁଲି ପାରମା କାଁ ଟୁନୁ? ଆଜି ସେ ମା ବୁଆକେ ଭୁଲି ପାରମା କାଁ? କେଭେ ନି ଭୁଲି ହୁଏ। ଆର୍ ଯିଏ ପ୍ରକୃତ ଭୁଲି ଯାଉଛେ ରେ ବାବୁ, ସେ ବଞ୍ଚି ଥାଇ କିଛି ମୂଲ୍ୟ ନାଇଁ। ସେଥିର୍ ଲାଗି ହଁ ବିଲା। ଦୁନିଆରେ ଆମେ ଯେତେ ଗୁରୁ କଲେ ବି, କଲେ ବି। କେନମୁଡ଼ିରୁ ମୋହନ ଆଜ୍ଞା ଆଇଛନ୍। ହଁ। କେନମୁଡ଼ିରୁ ମହରୁଗୀ। ମା ବାପାର୍ ଲାଗି ଯେନ୍ ଆପଣ କଲାରେ ଆପଣ ପ୍ରଦର୍ଶନ କଲେ, ଆଜ୍ଞା। ବହୁତ ମୁଗ୍ଧ ହେଇଛନ୍। ଆର୍ ମା ବାପା ପ୍ରତି ତାଙ୍କର ଜୁହାର ଆଜ୍ଞା। ବାବୁରେ, ହଁ ବିଲା। ଦୁନିଆରେ ଆମେ ଯେତେ ଗୁରୁ କଲେ ବି ଆମର୍ ମା ଗୁରୁ, ପିତା ଗୁରୁ ଠାନେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ଆଜି ମୋର୍ ମା ମତେ ଫୋନ କରିଥିଲା। କାଁ ବୋଲି? ଏ ପୁଅ, ଏତେ ଦିନ ନାଚଲୁ ନ ରେ ପୁଅ, ତୋର୍ ଗୁଡ଼ ହାତ ଚିଉଁଛେ କିନି? ହଏ ବୁଆ। ଏ ପୁଅ, ତୋର୍ ଗୁଡ଼ ହାତ ଚିଉଁଛେ କିନି? ହଁ। ହେଲେ ଘରର୍ ଘରଣୀ କାଁ ବୋଲୁଛେ? କାଁ ବୋଲୁଛେ? ଆଗୋ, ହଁ। ସେନର୍ ପଇସା କେତେ ହେଲା? କେତେ ହେଇଛେ? ଆଗୋ, ସେନରଟା ହିସାବ କରୁଛ କିନି? ଆଗୋ, ଦେଖ, ପଇସା ପକାବ, ଭଲ୍ କରି ଧରବ। ହେତିଲାଗି କଥାରେ ଅଛେ ବାବୁରେ, ମା ଦେଖସି ପେଟ୍‌କେ, ଆର୍ ମାହାଜି ଦେଖସି ଅଁଟ୍‌କେ। ସେ ଦେଖ, ମା ବୋଲୁଛେ, ଏ ପୁଅ, ତୋର୍ ଗୁଡ଼ ହାତ ଚିଉଁଛେ କିନି? ଟିକେ ସାର୍, ଆଜ୍ଞା, ଟିକେ ପ୍ରଭୁ। ବାବୁରେ, ଦୁନିଆରେ ଆମେ ଯେତେ ଗୁରୁ କଲେ ବି, ଆମର୍ ମା ଗୁରୁ, ପିତା ଗୁରୁ ଠାନେ। ହଏ, ହଏ। କାଁ ବୋଲୁଛ ସାହୁ ବାବୁ? ଆମର୍ ମା ଗୁରୁ, ପିତା ଗୁରୁ ଠାନେ। ଆରେ ସବୁ ପଡ଼ି ଯିବା ଫିକା ରେ ଭୁଲା ମନ। ସବୁ ପଡ଼ି ଯିବା ଫିକା ରେ ଭୁଲା ମନ। ଗଲା କଥା ମନେ ପକା। ନାମ ମୋର, ମୁଇଁ ତ ଭକ୍ତ ହିତେ ଅବତାର। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଆରେ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏଇ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ନାରାୟଣ କାଁ ବୋଲିଛନ୍? ବଇଲେ ଯା ମଟର ଗୋ। ଆରେ ରଙ୍ଗାଧର, ମୁଇଁ ଭକ୍ତ ହିତେ ଅବତାର। ଏ ଭାଇ, ଆରେ ରଙ୍ଗାଧର। ନାମ ମୋର, ମୁଇଁ ଭକ୍ତ ହିତେ ଅବତାର। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ଏଇ ବିଶ୍ୱର କଲ୍ୟାଣ ଅର୍ଥେ ନାରାୟଣ। ନାରାୟଣ କାଁ ବଇଲେ? ବଇଲେ ଯା ମଟର ଗୋ। ରଙ୍ଗାଧର, ମୁଇଁ ଭକ୍ତ ହିତେ ଅବତାର। ମୁଇଁ କାଏଁ ଯେ ଭକ୍ତ ହିତ ଅବତାର? ଦିନେ କୃଷ୍ଣ କାଏଁ ଯେ ଭକ୍ତ ହିତ ଅବତାର? ହଁ ବିଲା। ହଁ, ବାଃ। ବାବୁରେ, ସରିଗଲା। ଯେ ଇଟା ଆମର ଭକ୍ତ ମାନେ ସବୁ। ହଁ, ହଁ। ତ ଦିନେ କୃଷ୍ଣ କାଣା କଲେ? କାଣା କଲେ ଆଜ୍ଞା? ଦିନେ କୃଷ୍ଣ ଭଗବାନ କାଣା କଲେ? ହଁ, ହଁ। ଆଗୋ ଦିନେ ମଧୁପୁରକେ ଗଲି, ସ୍ୱପ୍ନ ଦେବକୀଙ୍କୁ କହିଲି ଗୋ, ଗର୍ଭେ ସ୍ଥାନ ଦିଅ ବଇନି। ଦିନେ ମୁଇଁ ମଧୁପୁରକେ ଗଲି, ଦିନେ ମୁଇଁ